ଯେନ୍‌ମାନେ ବି ଟିସୁ ଶାଢ଼ୀ ଘେନୁଛ ତ ଖରା ଦିନେ ନାଇଁ ପିନ୍ଧବ। ଦେଖ, କେତେ ଜୋରରେ ଖରା ହଉଛେ। ଯଦି ଟିସୁ ଶାଢ଼ୀ ଏନ୍ତା ଖରା ଦିନେ ପିନ୍ଧବ ବଇଲେ ଖରାପ ହେଇଯିବା। ଆଉ ଖରା ଦିନେ ବହୁତ ସାରା ଝାଲ ବାହାରସି, ଆର୍ ଯେନ୍ ଝାଲ ମାନେ ବାହାରସି କି ଟିସୁ ଶାଢ଼ୀ ଯେନ୍ ପିନ୍ଧବ, ସେ ଝାଲ ଲାଗି କରି ଯେନ୍ ପୁରା ହଲଦିଆ ବାଗି ଯେନ୍ ଗୁଟେ ସୂତା ଲାଗିଥିସି, ଚିକ୍ ଚିକ୍ କରସି, ସାଇନିଂ ବି ଆଇସି, ସେଟାକୁ କୁହାଯାଏସି ଟିସୁ। ଆର୍ ଯେନ୍ ଟିସୁ ଶାଢ଼ୀଟା ଯେନ୍ ପିନ୍ଧୁଛ, ସେ ହଲଦିଆଟା ଟିସୁର ସେ ଜାଗାରେ ସେ ଯଦି ଝାଲ ଟିକେ ପଡ଼ିଯିବା ବଇଲେ ସେଟା କଲା ହେଇଯାଏସି। ଆସ୍ତେ ଆସ୍ତେ କଲା ହେବା, ସାଙ୍ଗେ ସାଙ୍ଗେ ନାଇଁ ହୁଏ। ତ ହେତେ ଦାମର ଟିସୁ ଶାଢ଼ୀ ଯେତେବେଲେ ଘେନୁଛ, ହେନ୍ତା କଲା ହେଇଯିବା ବଲେ ବହୁତ ଖରାପ ଲାଗ୍‌ବା। ତ ଦେଖି ଚାହିଁକରି ଘେନବ ଆଉ ପିନ୍ଧବ। ଆଉ ଏନ୍ତା ଖରା ଦିନେ ଟିସୁ ଶାଢ଼ୀ ନାଇଁ ପିନ୍ଧବାର୍ କଥା, ଝାଲ ଲାଗିକରି କଲା ହେଇଯିବା। ଆଉ ଯେନ୍‌ମାନେ ବଡ଼ ଲୋକ୍ ମାନେ, ତାଙ୍କର୍ ପଇସା ପତର୍ ହଉଛେ, ତ ସେମାନେ ଘେନିକିରି ପିନ୍ଧି ପାରବେ। ତ ଆମେ ମାନେ ତ ଘେନିକି ପିନ୍ଧି ନାଇଁ ପାରୁ। ଆର୍ ଟିସୁ ଶାଢ଼ୀ ଯେନ୍‌ମାନେ ବି ପିନ୍ଧୁଛନ୍, ସତର୍କରେ ରହିବେ ଆର୍ ସତର୍କରେ ପିନ୍ଧା ଉଡ଼ା କରିକିରି ନିଜେ ଘରେ ନାଇଁ ଛଡ଼ାବେ, ତ ଶାଢ଼ୀ ବହୁତ ଖରାପ ହେଇଯିବା। ତ ଟିସୁ ଶାଢ଼ୀ ଆମେ ତ ନାଇଁ ବୁନବାର୍ କେ। ଦେଖ, ସମ୍ବଲପୁରୀ ଅରିଜିନାଲ ପାଟ ଶାଢ଼ୀ ଆମେ ବୁନୁଛୁ, ଆର୍ ଇଟା ଆମେ ନିଜେ ଘରେ ୱାଶ୍ ବି କରିପାରମା, ଆର୍ ତାଙ୍କୁ ବି ଦେଇପାରମା ଦୁକାନ ମାନକୁ। ଆର୍ ଟିସୁ ଶାଢ଼ୀଟା ଆମେ ଯେନ୍ ପିନ୍ଧମା, ଝାଲ ହେଇଗଲେ ଟିସୁ ଶାଢ଼ୀଟା ଆସ୍ତେ ଆସ୍ତେ କଳା ହେଇଯିବା। ଆର୍ ଯେନ୍ ହଲଦିଆ ବାଗି ସୂତାଟେ ଲାଗିଥିସି, ତମକୁ ମୁଇଁ କହୁଛେଁ, ସେଇ ସୂତାଟା ହିଁ ପୁରା ତମ୍ବା ଭଳିଆ ହେଇଥିସି କି ସେଇ ସୂତାଟା ଆସ୍ତେ ଆସ୍ତେ କଳା ହେଇଯିବା। ତ ହେତେ ଦାମର ପଇସା ଦେଇକରି ଘେନବ ଟିସୁ ଶାଢ଼ୀ, ଯଦି ଖରାପ ହେଇଯିବା, କଳା ହେଇଯିବା, ନିଜକୁ ଆର୍ ଭଲ୍ ନାଇଁ ଲାଗେ। ଫାଲେ ପାଟ ସୂତା, ଫାଲେ ତାର ବୁନବ। ତ ହେନ୍ତିକରି ବି ଇ ଶାଢ଼ୀଟା ଆମେ ଟିସୁ ବୁନମା ବଏଲେ ବି ହେଇପାରବା। ତ ଆମେ କାହିଁ ଲାଗି ଟିସୁ ନାଇଁ ବୁନବାର୍? ଟିସୁରେ ଯଦି ଦାଗଟେ ବି ଲାଗିଗଲା, ସେ ଶାଢ଼ୀ ଆଉ ନାଇଁ ଚଲେ। ଆଉ ଆମେ ମାନେ ଦେଖ, କେତେ ଝାଲ ବାହାରୁଛେ, ଯଦି ଇନେ ଲାଗିଯିବା ବଏଲେ ଛାପେ ହେଇଯିବା। ତ ପାଟ ଶାଢ଼ୀରେ ଯଦି ଝାଲ ଲାଗିଯିବା ଟିକେ, କିଛି ନାଇଁ ହୁଏ, ଜଣା ନାଇଁ ପଡ଼େ। କିନ୍ତୁ ଟିସୁ ଶାଢ଼ୀରେ ଜଣା ପଡ଼ବା। ସେଥିର୍ଲାଗି ଟିସୁ ଶାଢ଼ୀ ବହୁତ ଦାୟିତ୍ୱରେ ବୁନା ଯାଏସି, ଆର୍ ଯେନ୍‌ମାନେ ବୁନୁଛନ୍ ବି ବହୁତ ମୁସ୍କିଲ୍ ଆଏ ତାଙ୍କର୍ ଲାଗି। ଆର୍ ତମେ ମାନେ ଯଦି ଘେନୁଛ ଆର୍ ପିନ୍ଧୁଛ ବଏଲେ ଖରା ଦିନେ ନାଇଁ ପିନ୍ଧବ ଟିସୁ ଶାଢ଼ୀ। ଆଉ ଖରା ଦିନେ ଯଦି ପିନ୍ଧବ, ଝାଲ ଝୁଲା ହେଇକି ତମର୍ ଶାଢ଼ୀ ଖରାପ ହେଇଯିବା, ଆଉ ଆସ୍ତେ ଆସ୍ତେ ଶାଢ଼ୀ କଲା ହେଇଯିବା। ସେ ଯେନ୍ ତାର ବାଗି ହଲଦିଆଟା ନାଇଁ, ସେଇଟା କଲା ହେଇଯିବା। ସୁନେଲି କଲର୍ ଯେନ୍ ତାଗଡ଼ା ଥିସି, ଚକ୍ ଚକ୍ କରୁଥିସି, ସେଇ କଲର୍‌ର ସୂତାଟା କଲା ହେଇଯାଏସି ଆସ୍ତେ ଆସ୍ତେ। ତ ଦେଖି ଚାହିଁକିରି ପିନ୍ଧ। ଭିଡ଼ିଓ ତମକୁ କେନ୍ତା ଲାଗଲା, ମତେ କମେଣ୍ଟରେ କହିବ। ଆଉ ତପସ୍ୱିନୀ ଫ୍ୟାମିଲି ବ୍ଲଗ୍‌କେ ଯେନ୍‌ମାନେ ନୂଆ ଅଛନ୍, ଗୁଟେ ସବସ୍କ୍ରାଇବ୍ କରିଦେବ ଆଉ ଗୁଟେ ଲାଇକ୍ କରିଦେବ। ଏତ୍କିରେ ରହିଲି, ଟାଟା, ବାଏ ବାଏ।